No, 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 no. ଏ, ଇଟା ରୂପାନନ୍ଦ କେଁ ଯେ ରେ? ରହ ତ, ଦେଖସି କାଣା କରୁଛେ ଯେ। Audio by Shrikant Sahu Vlog YO YouTube channel. ଏ ଭୋଲା, କାଣା କରୁଛେ ତୁଇ ଏକଲା ଇ No, no, no. ଏ ଢୁକୁ ଦେଖୁଛେଁ ବୋ, ଢୁକୁ ନେମି କହୁଛେଁ। ଢୁକୁ କାଣା କରବୁ? ମୋର୍ ବୁଆ ଲୁଆ ପକେ ପୋଷୁଛେ କିନି ବୋଲେ ଢୁକୁ ଆନବୁ କହିଛେ ଯେ ଢୁକୁ ନେମି। ଓହୋ। ମୁଇଁ ଯେ ତତେ କାଣା କହୁଥିଲି ଜାନିଛୁ ବୋ? କାଣା? ମଝାରେ ଗୁଟେ ତୁଇ ତ ଯେନ୍ କବାର୍ କରୁଥିଲୁ ଯେ ମା, ଅଲଗା କାଣା କରୁଛୁ କେଁ କହୁଥିଲି ବୋ। ତୁଇ ଗୁଟକା ବି ଖାଇଛୁ। No, no, no. ହେ ବୋ, ଗୁଟକା ଟିକେ ନି ଖାଇଲେ ମୋର୍ ମନ୍ ପରଛା ନି ଲାଗେ ବୋ। ହେ ବୋ, ଗୁଟକା ଖାଇଲେ ମନ୍ ପରଛା ଲାଗ୍ସି ବଲ୍। ବେଲେ ତ ସରଫ ପାକ୍ଟେ ଖାଇଦେବୁ ବେଲେ ତୋର୍ ମନ୍ ଫ୍ରେଶ୍ ଲାଗ୍ବା ରେ। ହେଟା କେ ଆଉ ଖାଇ ବନବା କେଁ ବୋ? ଏ ବୋ, ତୁଇ କେନ୍ତା କରି ପଇସା ପତର୍ ମାଗି କରି ଗୁଟକା ଖାଇସୁ ବୋ ମା? ମର୍ମା ଯେ ପଇସା ମାଗଲେ ଥାପଡ଼େ ଦେଲେ ସଲା, କାନ୍ଦଲେ ବି ନି ଭୁରତା ବୋ ମା, କେନ୍ତା କରବୁ? ହେଁ? ହେଟା ଠଗି ଠୁଆ କରି ମାଗି ଦେ। ହଁ। ମୁଇଁ କେନ୍ତା ପଇସା ଠଗି କରି ମା ବୁଆ ନୁ ଆନସି ଜାନିଛୁ? ହଁ, କେନ୍ତା ରେ? ମିକ୍ସଚର୍ ଖାଏସି, ନଲି ଖାଏସି କହେସି। ଆଉ ପଇସା ଦେଲେ ସିଧା ଯାଇକରି ସୀତାକାନ୍ତ ଦୁକାନ ଯାଏସି, ଆଉ ସଫଲ ଘିନି କରି ଆନସି। ଏ ବେଟା ରେ, ବହୁତ ହୁସିଆର। ଆଉ ହେତାର୍ ସାଙ୍ଗେ ପତି ଦୁଇଟା ବି ଦେସି। ଏ ଚଲେ, ପତି ବେଲେ ଫିର୍ କାଣା ରେ? ସେ ଜର୍ଦା ଭାଙ୍ଗ ବୋ। ଏ ବୁଆ, ତୁଇ ବଡ଼ ନିଶାକାରୀ ହୋ ବୋ ମା। ହେଟା ଖାଇଦେଲେ ପୁରା ମନ୍ ଶାନ୍ତି ଲାଗ୍ସି। ହେ ବୋ, ହେଟା ଖାଇଲେ ମନ୍ ଶାନ୍ତି ଲାଗ୍ସି। ହଁ। କେନ୍ତା ହେଲେ ହେସି ଯେ ତୁଇ ଜାନିଛୁ ହେଟା ଖାଇଲେ? ହେଟା କେନ୍ତା ହେସି? ହେଟା, ହଁ, ଏଟା ଦାନ୍ତର କସିଆ ଯେ 2 ବରସ୍ ମାରି କରି ନିକଲେଇ ଦେବୁ। ହେ ସଫରର ପଛାଡ଼େ ଦେଖବୁ ତ, ନା କେଚ ମେଚ ହେଚ ହେନ୍ତା ହେବା ଜାନବୁ। କାଣା କହୁଛୁ ତୁଇ? ସଫଲ ଖାଇଲେ କାଣା ଦାଁତ କେଚ ମେଚ ହେଚ ହେଇଯାଏସି? କେନ୍ ତୁଟି ପଡ଼ିଛି? ଖାଲି କସିଆ ଟିକେ ଲାଗ୍ସି ଯେ, ହେଟା ତାହେଲେ କଲଗେଟ୍ ଥି ବରସ୍ କରିଦେମି। ହଁ, ହଁ, ବରସ୍ କରବୁ, ହେ ଦାଁତ ଗିଜଡ଼ି ହେଇଥିସି ଯେ ବରସ୍ କରଲେ ଛାଡ଼ବା। ହେଟା କ୍ୟାନ୍ସର ରେ ବୋ, ତୁଇ ଜାନିଛୁ କି ନି, ହେଁ? ଯେନ୍ ଥୁତନା ଏନ୍ତା ଚିଚିରି ଥିସି ଯେ ଡରେ ନି କହୁନ ତୁଇ ସଫଲ ଦେଖବୁ ବେଲେ। ତୁଇ କେନ୍ତା ଖାଉଛୁ ତା ବଡ଼ କଥା ହେ ମା, ହଁ। କହୁଛେ ଯେ ମନ୍ ପରଛା ଲାଗ୍ସି, ହେନ୍ତା ବେଲେ ତ ତମେ ସଭେ ସଫଲ ଗୁଟେ ଗୁଟେ ଖାଇବ ବୋ, ତୁମର ଘରେ ସବକର୍ ମନ୍ ପରଛା ହେବା। ଇ ବୁଆ। ହଁ, ନି ହଏ, ଖାଲି ହଲାବୁ ଆଉ ଝାଡ଼ବୁ ନ। ହେଁ? ହେ ଥୁତନା ଛିଚରି ହେଇଥିସି ଯେ କାଣା ବରସ୍ କଲଗେଟ୍ କରଲେ ଛାଡ଼ି ଯିବା କହୁଛେ ଯେ, ବରସ୍ ସାଙ୍ଗେ କଲଗେଟ୍ ମିଶେଇକରି କରଲେ ଛାଡ଼ି ଯିବା କହୁଛେ। ହେଟା କ୍ୟାନ୍ସର ହେବ, ମରବୁ ହେଥି, ଜାନଲୁ? ଏ ବୁଆ, ମୁଇଁ ଯେ ହେଟା ତ ଟାଇମ୍ ପାସ୍ ଖାଏସନ୍, ମନ୍ ହଁ, ଟାଇମ୍ ପାସ୍ ଖାଏସନ୍, ବୁଆ ଗୋ, ଟାଇମ୍ ପାସ୍ ଖାଏସନ୍। ଆଜ୍ ଗାଧମି, ଗାଧମି ବେଲେ ଗାଧମି ନ, ଆଜ୍ ଯେତେ ପିଇଥିଲେ ଗଲେ। ଆଜ୍ ଗାଧମି। ହେ ଝୁଡ଼ା ଯିମି ଗାଧି। ହେ ଝୁଡ଼ା ଯିମି। ଏ ବୁଆ, ଜାଗା ନି ଚଲବା ନ ରେ, ଆଉ ଟିକେ ବସି ଦେସି ହେଲେ ଇନ। ହାୟ। ଏ ବୁଆ, ଧୀରେ ଧୀରେ ଯାସି ରେ। ନିଶା କର ହେ ସଭେ ନିଶାଧାରୀ, ଖାଲି ପେଟେ ପିଇଥିଲି ନିଶା ଦେଲା ଧରି। ଏତିକି ନିଶା ହେ ମତେ ହେଇଗଲା ବାନ୍ତି। ଏ ନିଶା ରେ, ନିଶା ରେ, ନିଶା ହେଇଗଲା ନିଶା। ଏ, କିଏ କିଏ ରେ? ମୋର୍ ଗାଁ ଗୋଟେ ଘିଚା ଟଣା ଲାଗୁଛ ଯେ, ତମର ବୁଆର ରୋଡ କେଁ? କିଏ ରେ? ଏ? କିଏ? କିଏ କିଏ ରେ? ହାଁ? ଇଏ ବୁଆ, ରୂପାନ, ଇଏ ରେ, ଇଏ ବୁଆ ଭଲା, ତମେ ଆରେ, ଇନ କାଣା କରୁଛ ଧେଇ ଭାଜିର କୁଟୁର? ଦେଖୁଛୁ କି ନି ବୋ, ମୁଇଁ ଇନା ଗୁଟକା ଖାଉଛେଁ ଯେ, ଇ କାଣା କ୍ୟାନ୍ସର ଫ୍ୟାନ୍ସର ମୁହଁ କେଜୋ କାଜୋ ହେଇଯାଏସି କହୁଛି। ଇ କାଣା ଜାନବାରେ ଗୁଟକାର ବାରେ, ମଶା ବାରେ, ନଶା ବାରେ, କିଛି ନି ଜାନେ, ଇ ମାକର ରେ, ମାକର। ଠିକ୍ କହୁଛୁ ରେ ଭଲା, ଆଜ୍ ଠାନେ ମୁଇଁ ମଦ ପାଣି ନି ପିଏନ, ଛାଡ଼ି ଦେମି। ମୁଇଁ ଗଲେ ଏଥର ଗୁଟକା ଗୁଟକି ନି ଖାନେ ବୋ, ଅଧା ମୁଇଁ ଛାଡ଼ି ଦେମି। ମୁଇଁ ବି ପରଛା ଛାଡ଼ମି। ଏ ଭାଇ, ଆ ତ ଖାଇଛୁ। ଦେଖୁଛୁ, ବୁଝେଇ ବୁଝେଇ ଅଥା ହେଇଯାଇଥିଲି। ବଡ଼ ତୋର ଚଲେ ବୁଝବେ ରେ ମାକଡ଼ ଚଲେ। ଆଜ୍ଞା ନମସ୍କାର। ଯଦି ଆମର୍ ଭିଡିଓ ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ପ୍ରମୋଦ ମାନନ୍ଦ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆଉ ଲାଷ୍ଟ କଲା କି ନି ବେଲ୍ ଆଇକନ୍‌କେ ଟର୍ନ କଲା ଦବେଇ ଦେବେ।